ଏଇଟା ଅଛେ ମୁଇଁ କରବାର ଅଛେ ଚିପ୍ସ, କୁବି, ପୋଟଲ, ଆଲୁ ଆଉ ବେଙ୍ଗନ। ତାପରେ ଇଆଡ଼େ ମୋର୍ ତେଲଟା ବି ହେଇଗଲାନ ଗରମ। ଏବେ ଆମେ ଏଇଟାକେ ଆନିକି ଛାନମା। ତ ଏଥିରେ ମୁଇଁ ପକେଇଛେଁ ଚାଉଲ ଚୁନା, ବେସନ, ମଇଦା ଆଉ ମିର୍ଚା ଗୁଣ୍ଡ, ହଳଦୀ ଗୁଣ୍ଡ, ନୁନ୍, ମସଲା ଗୁଣ୍ଡ ଆଉ ତାପରେ ପକା ହେଇଛେ କିଛି ରାଇସ୍ ଦିଆ ହେଇଛେ। ତ ଚାଲୁନ୍, ଏଇଟା ଆଜି ଚିପ୍ସ ବନାମା। ଗୁଟେ ଗୁଟେ କରି ଏବେ ଏଇଟା ଆମେ ପକାମା ଏଥିରେ। ଦେଖୁନ୍, ତେଲଟା ଗରମ ହେଇଗଲାନ। ତ ଏଇଟା ଆମେ ଏବେ ମୁଇଁ ପକଉଛେଁ ଆଗ। ସବୁକେ ମିକ୍ସ କରି ହିଁ ପକାମି, ଆଲୁ, କୋବି, ପୋଟଲ, ତାପରେ ବେଙ୍ଗନ ବି ଅଛେ। ହଁ ବେଟା, ଗରମ ତେଲ ଅଛେ, ଇଆଡ଼େ ନାଇଁ। କାଣା ପ୍ଲିଜ ଦେମି? ଇଟା ନୁହେଁ ଖବାର୍ ତେଲଟା, ଜଷ୍ଟ ଏଥି ତେଲେ ପକଉଛେଁ ବେଟା। କାଣା ନାଇଁ ଦିଶବା? ଆନା ଭିଡିଓରେ ଆସି ନା ପାରବା ତ ମତେ ନାଇଁ ଦିଶବା ହେଟା କହୁଛି। କ୍ୟାମେରାରେ କ୍ୟାପଚର ନାଇଁ ହେଇପାରବା। ତେଲରେ ବେଟା, ମୁଇଁ ତେଲ ଦେଲା ଏଇଟା କହୁଥିଲା ନା, ହେନା ଇନକେ ଆନବାର ଲାଗି ଟିକେ। ହଁ, ଦିଶଲୁ, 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 हो गया। ହେଲାନ, ହେଲାନ, ଦିଶଲୁ ନ। ଏବେ ଦେଖୁନ୍, ଏଇଟାକେ ଓଲଟାମା ଟିକେ ଟିକେ। ଆଉ ଏଥିରେ ପଡ଼ିଛେ ରାଶି, ତ ତାର ଟେଷ୍ଟଟା ଟିକେ ଅଲଗା, ଡିଫରେନ୍ସ ହେ। ଆପଣମାନେ ଗୁଟେ ଥର ଦେଇକି କରୁନ୍। ଏଇଟା ଧଲା ରାଶି ଦିଆହେଇଛେ। ଦେଖୁନ୍, ବନିକି ରେଡି ହେଇଗଲା ମୋର୍ ଚିପ୍ସ। ଏନ୍ତା କରି ସବୁ ଯାକ ମୁଇଁ ଛାନିଦେମି। ତ ଆପଣମାନେ ବି କିଏ କେନ୍ତା କରି କାଣା ଦେଇକି ଚିପ୍ସ ଛାନସନ୍ ଯେ, ମୁଇଁ ତ ଏଥିରେ ଦେଖୁନ୍ ଚାଉଲ ଗୁଣ୍ଡ ବି ଦେଇଛେଁ, ତାପରେ ଦେଇଛେଁ ବେସନ ବି, ମଇଦା ବି ଦେଇଛେଁ, ତାପରେ ମସଲା ଗୁଣ୍ଡରେ ଦେଇଛେଁ ମୁଇଁ ଚିକେନ ମସଲା ଦେଇଛେଁ, ଆଉ ତାପରେ ପଡ଼ିଛେ ରାଶି, ଧଲା ରାଶି। ତ ସିକ୍ରେଟଟା ହଉଛେ ଧଲା ରାଶି। ଆପଣମାନେ ଗୁଟେ ଥର ବନେଇକି ଏନ୍ତା କରିକି କରି ଦେଖୁନ୍, ଏଇଟା ବହୁତ ବଢିଆ। ଆପଣମାନଙ୍କର ଘରକେ ଯଦି କିଏ ଗେଷ୍ଟ ଆସୁଛନ୍ ତ ଦେଖବାର୍ ଲାଗି ବି ୟୁନିକ୍ ଏ, ଆଉ ଖାବାର୍ ଲାଗି ବି ପୁରା ଟେଷ୍ଟି ବନସି, ସେଇଟା ବି ୟୁନିକ୍ ଏ। ଆପଣମାନେ ଗୋଟେ ଥର ଖାଲି ଟ୍ରାଏଲ୍ କରୁନ୍, ଆଉ ମତେ ତାପରେ କହେବେ, ଏ ଠିକ୍ କହୁଥିଲା କହିକିନା। ଖାନା ଆସିଗଲା। ଏବେ ମାଗବା, ମତେ ଟିକେ ଦିଅ ମା। ମା, ଗୁଟେ ଦିଅ ନା। ଗୁଟେ ଦିଅ ନା, ଯେନ୍ତା ଜାନିଛ। କାଁ ବୋଇଲ, କହ ଟିକେ। ଗୁଟେ ଦିଅ ନା, ଗୁଟେ ଯେନ୍ତା ଜାନିଛ। ଯେନ୍ତା ରାନ୍ଧିଛ ଗୁଟେ ଦିଅ ନ। ମୁଇଁ କହୁଥିଲି ନା ଆପଣମାନଙ୍କୁ, ଆନା ଆସିଗଲା ଏବେ। ସାଙ୍ଗେ ସାଙ୍ଗ ମାଗବା ଦେଖୁନ୍ କହୁଥିଲି। ଏ ନା, ଦେମି ବେଟା, ଏ ତେଲ ଅଛେ ପାସେ, ଇଆଡ଼କେ ନିଆ। ତ ଆନାକେ ମୁଇଁ ଦେଇଦେସି ଖାବାର୍ କେ ଆଗୁ, ନାହେଲେ ସେ ତାର୍ ଜିଭ୍ଟା ଲପ୍ ଲପ୍ ହେଇଗଲାନ। ଦେଖୁନ୍, ଇତୁ ନାହେଲେ ସେତୁ ହେଲାନ ସେ। କାଣା କାଣା କରୁଛେ ଯେ ଦେଖୁନ୍। ସେ କପ୍ କାଏଁ ଯେ ଆନୁଛୁ ବେଟା? କପ୍ ନାଇଁ ଆନବାର୍। ହଁ, ଆଉ? ଗିନା। ଆଚ୍ଛା, ଗିନା ଆନଲାନ ଖାଇବାର୍ ଲାଗି। ଠିକ୍ ଅଛେ, ମୁଇଁ ଦଉଛେଁ। ନାଇଁ ଭଲା ତ। ବାଡ଼ି ନାଇଁ ହଲା, ନାଇଁ ହଲା ବୋଲି। ହେ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ଛାତରେ ଲାଗିଛେ ଏଇଟା। ଆମର୍ ଛାତ ନାଇଁ, ହଁ କହୁନ୍ ତ, ଏବେ ତ ଆମେ ଏଠି ରହୁଛୁଁ। ତ ଏଇଟା ଲାଗିଛେ ଦେଖୁନ୍ ଲିଚୁ, ଆଉ ଲିଚୁ ଲାଗିଛେ କାରଣ ଏଇଟା ଯେ ଏଇନୁ ଯେନ୍ ମାନେ ରହୁଛନ୍ ତାଙ୍କର୍ ଝିଅର୍ ଅଛେ ବାହାଘର୍, ତ ଲାଗିଛେ ଏଇଟା ଲିଚୁ। କେତେ ବଢ଼ିଆ ଲାଗୁଛେ ଦେଖୁନ୍ ତ। କାଲି ଅଛେ ତାଙ୍କର୍ ବାହାଘର୍, ଆଉ ଏଇଟା ଲାଗିଗଲାନ, 2 ଦିନ ହେଇଗଲାନ। ମୁଇଁ ଆଜି ଟିକେ ଏଇଟା ଭିଡିଓଟା ବନେଇ ଦଉଛେଁ। ଆଜି ଦିନଟା ହଉଛେ ଶନିବାର, ଆଉ ଏଇଟା ଲିଚୁର ଭଲ ଲାଗଲା ତ ମୁଇଁ ମନେ ହେଇଗଲା ତ ଟିକେ ଭାବିନେଲି ଟିକେ ଭିଡିଓ ଟିକେ ବନେ। ତ ଉପରେ ଯେନ୍ ମାନେ ରହେସନ୍ ତାଙ୍କର୍ ଝିର ଏଇଟା ବାହାଘର୍ ଅଛେ, କାଲି ସରାଦି କାଣା ପରଦିନ ଅଛେ ବାହାଘର୍। ତ ଏଇଟା ଲଗା ହେଇଛେ, ସେମାନେ ଆଗରୁ ହିଁ ଲଗେଇଦେଲେନ।